ଦେଖ, ଆମର ଫିସ୍ ଚିଲି ଯେନ୍ଟା କି ମାନେ ଫାର୍ଷ୍ଟ ଟାଇମ୍ ଖାଇମି, କାଣା ହିଁ କହେମି। ଏ ଦେଖ, ମାନେ କି ସବୁ ପ୍ରକାର ମାଛ ମିଲିଯିବା। ଦେଖ ଏଇଟା। କାଣା ଏଟା, କେଁ ମୁଡ୍? ମାଗୁର ମାଛ। ମାଗୁର ମାଛର ମୁଡ୍ ନା? ଦେଖ, ମାଗୁର ମାଛର ମୁଡ୍ କେଡ଼େ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ତାରିଣୀ, ଜୟ ମା ସମଲେଇ। ତ କେନ୍ତା ଅଛ ଆପଣମାନେ? ଆଶା ଅଛେ ଆପଣମାନେ ବହୁତ ହି ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେ। ବାକି ଯେନ୍ତା କି ଜାଣିଛ, ମୁଇଁ ଅଛେ ତାମିଲନାଡୁରେ ପିଲା। ଆଉ କାଣା ହିଁ କହେମି, ମାନେ ଆଜି ହଉଛେ ଶନିବାର ବଲ ତ, ଆଉ ଏବେ ଯାଉଛେ ଫିଲହାଲ ମୁଇଁ ଡ୍ୟୁଟିକେ। ବାକି ଦେଖ, ସୋ ରେଡି ଫେଡି ହେଇଗନି ନ ମୁଇଁ ବଲ ତ। ଆରୁ ଇଟା ହଉଛେ ମୋର୍ ଆଇଡି କାର୍ଡ, ଯେନ୍ଟା କି ଦେଖ, ମୋର୍ ଆଇଡି କାର୍ଡ ଯେନ୍ଟା କି ଇଟା ଅଛେ। ଚାଲ, ଆଇଡି କାର୍ଡ ଧର୍ମା ଆରୁ ବାବୁ ମାନେ ଇଟା ମାନେ ଇହାଦେ କିନି, ସରି, ବୋଇଲେ ନାଇଟ୍ ହେଇଯାଇଥିଲେ ବୋଇଲେ ତ ଡ୍ୟୁଟି, ତାମାନେ ନାଇଟ୍ରୁ ଆସିଛନ୍, ଇହାଦେ ଶୁଇଛନ୍ ତାମାନେ। ବାକି ମୁଇଁ ଇହାଦେ ଫିଲହାଲ ଯାଉଛେଁ ମୋର୍ ଡ୍ୟୁଟିରେ, ଯେନ୍ଟା କି 9ରୁ ଅଛେ 6 ବଜେ ତକ୍। ତ ଚାଲ, ମୁଇଁ ସେନୁ ଆଇମି ଆର୍ କିନି ଖୁସଖବରି, ଯେନ୍ଟା ଥମ୍ବନେଲ୍ ଦେଖିକରି ଜାନି ଯାଇଥିବ, ଖୁସଖବରି ଶୁଣାବାର ଅଛେ ଆପଣମାନକେ। ତ ଚାଲ, ଫିଲହାଲ କିନି ମୁଇଁ ଯାଏସିଁ ସେଠାନୁ ଆରୁ ଆଏସିଁ କାମ କରି କରି, ଆର୍ ତାପରେ ଆକେ କଥା ହେମା। ଭିଡିଓରେ କଣ୍ଟିନ୍ୟୁ ଲାଗି ରହି ତ, ମୁଇଁ ଆସିକି ଚାଲ ଦେଖା ହଉଛେଁ। ତ ଚାଲ, ଡାଇରେକ୍ଟ 8 ଘଣ୍ଟା ପରେ ଦେଖା ହେମା। 8 hours later. ଏ ତ ଗାଇସ୍, ଫାଇନାଲି ମୁଇଁ ପଲେଇ ଆସିଲି ଡ୍ୟୁଟିରୁ। ଆଉ ମାନେ ସାର୍ଟ ସୁଟ ଚେଞ୍ଜ କରିଦେନି ବୋ ତ, ବୋଇଲେ ଡାଇସ୍ ଟିକେ ଲାଗି ଯାଇଥିଲା, ହେଥିର୍ ଲାଗି ସାର୍ଟ ସୁଟ ଟିକେ ଚେଞ୍ଜ କରିଦେନି ଇହାଦେ ଟିକେ। ଆଉ କାଣା କି ଯେନ୍ତା କି ଦେଖଲ, ଆଉ କହୁଥିନି କି ଆସଲେ କଥାଟେ କହେମି ବୋଲିକରି, ତ ସେଟା କହିଦେଇଛନ, ଯେନ୍ତା ଥମ୍ବନେଲ୍ରେ ବି ଦେଖିକରି ଜାନି ଯାଇଥିବ ନ। ତ ଯେନ୍ତା ଜାଣିଛ, ମୁଇଁ ଅଛେ ତାମିଲନାଡୁରେ, ଆଉ ତାମିଲନାଡୁରେ ହଉଛେ ମାନେ ବିଗେଷ୍ଟ ଫେଷ୍ଟିଭାଲ ଯେନ୍ଟା ହଉଛେ ପୋଙ୍ଗଲ, ମାନେ ଆମର ହେନେ ଯେନ୍ତା ରଥ ଆଉ ନୂଆଖାଇ ଯେନ୍ତା ପାଳନ ନି କରସୁଁ, ହେନ୍ତା କିନି ଇନେ ହଉଛେ ତାମିଲନାଡୁ ମାନେ ବହୁତ ବଡ ଫେଷ୍ଟିଭାଲ, ଯେନ୍ତା ସଭେ ମାନସନ୍, ସେଟା ହଉଛେ ପୋଙ୍ଗଲ ବୋଲ ତ। ତ ଇଥର ହଉଛେ ମାନେ ପୋଙ୍ଗଲର କିନି 4 ଦିନ ତକ୍ ଛୁଟି ଅଛେ ଆମର କମ୍ପାନୀଟା ଯେନ୍ଟା କି, ଆଉ ସବୁନେ ବି ଛୁଟି ଅଛେ ବୋଲ ତ। ତାମିଲନାଡୁରେ ଯେତେ କମ୍ପାନୀ ମାନେ ଅଛେ, ପୋଙ୍ଗଲ ଏକା ଛୁଟି ଏକା ହେସି ସବୁଠାନେ। ଆର୍ କାଣା, ଇଟାକେ ଏକା ତ ଅଟକି ଥିନି ମୁଇଁ, ମାନେ ଛୁଟି ବି ହେବା, ହେତି କିନି ପାଖେ ସବୁ ଜାଗା ମାନେ ବି ଅଛେ, ତ ବୁଲି ଯିବାର ପ୍ଲାନ୍ ମାନେ ଅଛେ ବହୁତ ଟାଇମ୍ କି। ଆରୁ ଖୁସିର ଖବରଟେ ଇଟା ବି ତ ବୁଲି ବୁଲା ଯିମା ଏଥରକା, ସବୁ କିଛି ହେଟା କର୍ମା। ବାକି କାଣା ହେ କମି, ମାନେ ଆସିନି, ମାନେ ଦେଖ, 9 ବଜେ ଯାଇଥିନି, ସରି, 9 ବଜେ ଯାଇଥିନି ଆର୍ 6 ବଜେ ଆସିନି, ବେଲ୍ ବୁଡ଼ି ଗଲାନ ଏଟା ଦେଖ। ଫିଲହାଲ ମାନେ କିନି, ଆମେ ଯେନ୍ ଠାନେ ଅଛୁଁ, ସାଇଡ୍ ଆଡ଼େ ବୁଲି ଯିବାର ଅଛି ବୋଲେ ତ, ଚାଲ ମୁଇଁ କାଇନ୍ କି ଯାଉଛୁଁ ବୁଲି ବୁଲି ଆର୍ କାଁ କାଁ କରୁଛେଁ ମୁଇଁ ଦେଖୁଛେଁ, ଭିଡିଓ କଣ୍ଟିନ୍ୟୁ ଲାଗି ରହି ତ। ଏଇଥର ମାନେ ବୁଲି ଯିମା। ମାନେ କି ଦେଖ, ଏଇଟା ରବିବାର ବୋଲ ତ, ଶନିବାର ଦିନ ଭିଡିଓ ସୁଟ୍ ହଉଛେ, ରବିବାର ଦିନ ଅପଲୋଡ ହେବା। ଆର୍ ରବିବାର ଦିନଟେ କାମ ହେବା ବୋଲ ତ, ସୋମବାର ଦିନଟେ ବି କାମ ହେବା। ମାନେ କିନି ମଙ୍ଗଳବାର ଦିନୁ 14 ତାରିଖରୁ 17 ତାରିଖ ତକ୍ 4 ଦିନ, ଯେନ୍ଟା କି ଆମର ଓଡ଼ିଶାରେ, ଆମର ହେନା ଯେନ୍ଟା 56 ଭୋଗ ଆମର ଗାଁରେ ହେସି ବୋଲ ତ, ହେଇ ଦିନୁ ମାନେ ମକର ସଂକ୍ରାନ୍ତି ଦିନୁ ଅଛେ, 17 ତାରିଖ ତକ୍ ଛୁଟି ଅଛେ। ବାକି ଚାଲ, ଏ 4 ଦିନ ଆମେ କେନ୍ କେନ୍ ଯିମା ସବୁଆଡ଼େ ଦେଖାଇମି, ଭିଡିଓରେ କଣ୍ଟିନ୍ୟୁ ଲାଗି ରହିଥିବ, ଚ୍ୟାନେଲ୍ ବି କଣ୍ଟିନ୍ୟୁ, ଯେନ୍ ମାନେ ନୂଆ କରି ଆସିଛ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେ। ବାକି ଆଗକେ ବହୁତ ହି ଜବରଦସ୍ତ ଭିଡିଓ ମାନେ ଦେଖମା। ତ ଚାଲ ଫିଲହାଲ ଯିମା, ଆମେ କେନେ ଯାଉଛୁଁ ଦେଖଉଛେଁ, ଭିଡିଓରେ କଣ୍ଟିନ୍ୟୁ ଲାଗି ରହିଥିବ। ଇଟା ଦେଖ ଛକ ମାନେ ପୁରା ଦେଖ, ଯେନ୍ ଦୁକାନ ମାନେ ଯେନ୍ତା ଅଛେ ଯେ ପାଗଲ, ସରି, ପାଗଲ ତ ନି ହବ। ବାକି ଦେଖ, ଦୁଇ ସାଇଡ୍ କିନି ସବୁ ଠେଲା ଅଛେ, ଆର୍ ଦୁଇଟା କିନି ମାନେ ମାଛ୍ ହେଟା କରା ହଉଛେ ଦୁଇଟା ମାନେ। ଚାଲ ଦେଖମା ଆମେ। ତ ମାନେ ଫିଲହାଲ ଆମେ ପଲେଇ ଆସିଲୁ ଗୋଟେ ମାଛ୍ ଦୁକାନ ବୋଲେ ତ, ଯେନ୍ଟା କି ମାନେ ଶୁଣିଥିବ ଯେ ମାନେ ଖେଇଥିବ, ଚିଲି ଚିକେନ ଖେଇଥିବ, ହେଲେ କିନି ଆମେ ଇହାଦେ ଚିଲି ଫିସ୍ ଖାଏମା। ମାନେ କିନି ଏନେ ମାଛ୍ କିନି ରନ୍ଧା ହେସି ଆର୍ କିନି ମାଛ୍ କେ ଦେଖ, ମାନେ କଞ୍ଚା ମାଛ୍ କେ ଆନା ହେସି, ସେଟା କାଟି କୁଟା କରି କିନି ରାନ୍ଧସନ୍, ମାନେ ପୁରା ଯେନ୍ତା ଚିଲି ଚିକେନ ଯେନ୍ତା ନି କରସନ୍, ପୁରା ସବୁ ଏନ୍ତା କରସନ୍, ରଖସନ୍। ଦେଖ ଏଟା ସବୁ ଦୁକାନ ଅଛେ ପିଲା ଏଟା, ଆର୍ କିନି ପୁରା ଚିଲି ଚିକେନ ଏନ୍ତା ପୁରା ପାଗ କରି କରି ଦେସନ୍। ସେଟା ଇଟା ହଉଛେ ଆମର ଫିସ୍ ଚିକେନ। ଚାଲ ଖାଏମା, ମାନେ ଫାର୍ଷ୍ଟ ଟାଇମ୍ ଖାଏମି, ବାବୁ ମାନେ ତ ଖେଇଛନ୍ କି ହେଥିଲାଗି ଧରି ଆନଛନ୍ ମତେ। ଚାଲ ଖାଏମା ଆର୍ ମୁଇଁ ଦେଖାମି, ଭିଡିଓରେ କଣ୍ଟିନ୍ୟୁ ଲାଗି ରହ ତ, କେନ୍ତା ଲାଗୁଛି ଟେଷ୍ଟ ବି କହେମି। ତ ଚାଲ ଦେଖଉଛେଁ ଆସଲେ। ବାକି ଇଟା ଦେଖ ଦୁକାନ ଆମରଟା, ଆର୍ ଇଟା ହଉଛେ ଆମର ଫିସ୍ ଚିଲି। ଭାଇ ସାହେବ, ତ ଦେଖଉଛେଁ ଲାଇଟ୍ ମାରି କରି। ଦେଖ ଆମର ଫିସ୍ ଚିଲି ଯେନ୍ଟା କି ମାନେ ଫାର୍ଷ୍ଟ ଟାଇମ୍ ଖାଏମି, କାଣା ହିଁ କହେମି। ଚିଲି ଚିକେନ ଖେଇଛେଁ ହେଲେ ଫିସ୍ ଚିଲି ମାଛରଟା ହେଟା କହେମି। ଏଟା ତ ଫିଲହାଲ ଅଛେ ସିଆଡ଼େ, ଇନେ ଦେଖ ସବୁ କିଛି ଅଛେ। ଚାଲ ଖାଏମା ଚାଲ। ତ ଏନେ ଦେଖ, ମାନେ କି ସବୁ ପ୍ରକାର ମାଛ୍ ମିଲିଯିବା। ଦେଖ ଏଇଟା। ଭାଇ ସାହାବ। କାଣା ହେ? କେନ୍ତା ଲାଗୁଛେ ହୋ? ଭଲ୍ ଲାଗୁଛେ। ଦେଖୁଛ କେନ୍? କାଣା ଏଟା, କେଁ ମୁଡ୍? ମାଗୁର ମାଛ। ମାଗୁର ମାଛର ମୁଡ୍ ନା? ଦେଖ, ମାଗୁର ମାଛର ମୁଡ୍ କେଡ଼େ। ବାକି ଜାଣା ବି କହ ଗାଇସ୍, ମାନେ 30 ଟଙ୍କାରେ ପୁରା ବେଷ୍ଟ ଅଛେ ପୁରା। ମାନେ ଦେଖ କିନି ସକାଲୁ କିନି ନେଇ ଯାଏସନ୍, ମାନେ ମାରସନ୍, ତାପରେ ଏଟା କରସନ୍, ମାରସନ୍। ଆଉ କିନି ତାପରେ ଇନ ଆସିକରି କିନି ସବୁ ମାଛ୍ ମୁଛ୍ ସବୁ ସିଷ୍ଟମ୍ କରାହେଇଛେ। ତ ଇନକେ ଆସିକରି ବି ବୁଢ଼ା ମାନେ ସବୁ କଟା ବଛା ବି କରସନ୍, ଆର୍ ଏତ୍କେ ରନ୍ଧା ବି ସବୁ ହେସି। ସାଧା ଫିସ୍ ବି ଗୁଲା ଗୁଲା ମାଛ୍ ବି ଇନେ ପେଇଯିବ, ଆର୍ କିନି ମାନେ ସବୁ କିଛି ଇନେ ଅଛେ। ପୁରା ମସ୍ତ ଲାଗଲା ବୋଲେ, ଫାର୍ଷ୍ଟ ଟାଇମ୍ ଖାଏନି ମୁଇଁ ଆମର ଚିଲି ଫିସ୍ ଯେନ୍ଟା କି। ବାକି ଚାଲ ଯିମା ଇହାଦେ କ୍ୱାର୍ଟର ଆଡ଼େ ଯିମା ଚାଲ, ଦେଖ ଭିଡ଼ିଓ କଣ୍ଟିନ୍ୟୁ ଲାଗି ରହି ତ ଚାଲ ଯିମା ଚାଲ। ଗାଡ଼ି ମଟର ଦେଖୁଛ କି ସକ୍ ସକ୍ ହେଇଯାଇଛନ୍ ମା। ଆର୍ ଆମେ ଅଛୁ ମୋର ତ ଇଟା ଯେନ୍ଟା କି ମାଛ୍ ଦୁକାନ ଯେନ୍ଟା ଆମର ଭବାନୀ ରୋଡ କାଞ୍ଜେ ହୋ ଇଟା, ହଁ, ଭବାନୀ ରୋଡରେ ଅଛେ, ଯେନ୍ଟା କି ଆମର ଇ ରୋଡରୁ 6 କିଲୋମିଟର ଅଛେ ବୋଲ ତ, ଶକ୍ତି ରୋଡ, ଭବାନୀ ରୋଡ ଯେନ୍ଟା ବସନ୍ ଇଟା, ସେଟା ନାଇଁ କହେ, ସେଟା ଦେଖ, ଗାଡ଼ି ଦେଖୁଛ କି ରେ ବାବା। चलो चलें हम। ତ ଗାଇସ୍, ଫାଇନାଲି ଆମେ ପଲେଇ ଆସ୍ନୁ, ମାନେ ବାହାର ଆଡ଼େ ବୁଲି ବୁଲା କରି ଆମର କ୍ୱାର୍ଟର ନିକେ ଫିଲହାଲ। ଆଉ ଫିଲହାଲ ତ ମୁଇଁ ଏକଲା ଅଛେନ ବୋଲ ତ, ବାକି ସେ ଦୁଇଟା ଯାଇଛନ୍, ଖେଇ ଯାଇଛନ୍ ବୋଲ ତ, ଇହାଦେ ତାମାନେ ନାଇଟ୍ ଯିବେ ତାମାନେ, ତ ହେଥିଲାଗି ଖେଇ ଯାଇଛନ୍। ଆଉ ମୁଇଁ ବି ଇହାଦେ ଯିମି ନ, ତ ମାନେ କିନି କାଲିକା ମତେ ଯିବାର ଅଛି, ଡେ ଡ୍ୟୁଟି ଯିବାର ଅଛି, ଡେ ବୋଲେ ସରି, ଯେନ୍ 9ରୁ 6 ଯୋଉ ଦିନ, ତ କାଲିକା ଅଛି ଆମର ସକାଲୁ 6ରୁ 2 ବଜେ ଡ୍ୟୁଟି ଅଛେ। ବାକି ଚାଲ, ଆଜିର ଭିଡ଼ିଓ ମାନେ କିଛି ସର୍ଟ ଆଣ୍ଡ ସିମ୍ପଲ ବାଲା ଭିଡ଼ିଓ ଏକା ଥିଲା ନ। ମାନେ ଯେନ୍ ଦିନ ଅଟକି ଦିନ ସେ ଦିନଟେ ପଲେଇ ଆସିଛେ ନ, ଏତେ ବୁଲି ବୁଲା ଯିମା, ଯେନ୍ଟା କହିଦିନି ସବୁଆଡ଼େ ଏତ୍କେ ଏକ୍ସପ୍ଲୋର କରି ଯିମା। ଆମର ଏଠାନକେ ଦିନ ଦିନ ଚାରିଟେ ଛୁଟି ହେବା, ସବୁ ବୁଲମା ବୋଲଛେ, ଆର୍ ହେଟା କରମା ବୋଲଛେ। ଆରୁ ଯେନ୍ଟା କି ଖାଏନୁ ଆମରଟା କି ଆମର ଚିକେନ ଫିସ୍, ତ କିଏ କିଏ ଖେଇଥିଲ ଏଟା କମେଣ୍ଟ କରବ। ଆରୁ ଏକ ନମ୍ବର ମାନେ ମସ୍ତ ଲାଗୁଥିଲା ବି। ବାକି ଭିଡ଼ିଓଟା କିଛି ଏନ୍ତା ଏକା ଥିଲା, ସର୍ଟ ଆଣ୍ଡ ସିମ୍ପଲ ବାଲାଟା, ଇନଫରମେସନ ଭିଡ଼ିଓଟେ ଥିଲା ଯେନ୍ଟା କି। ତ ଚାଲ ଦେଖାମା ଆଉ ଗୁଟେ ମାନେ ବହୁତ ଜଲ୍ଦି କନା ଜବରଦସ୍ତ ବାଲା ଭିଡ଼ିଓ ସାଙ୍ଗେ। तो तब तक के लिए जय माता रानी, जय माँ समलेई, टेक केयर, टाटा।